ଛଟପଟା ବା ଦେଖ। ଇଆଡ଼େ ପକା, ଇନେ ପକା, ଇନେ ପକା। ପକା, ପକା, ପକା। ହାତକୁ। ଛାଡ଼, ର ନି କର। ଗଲା ଇଖିନି ଯିବା ଯେ। ହଟ୍। ଧର, ମରା ନ ରେ। ନାଇଁ ଧର ଅଛି। ଏ ନ ଅଛି ଖାଲେ। ଯା, ନେ, ନେ, ଯା। ମୁଇଁ ହିଆଡ଼େ ଯାଏସି ରେ। ବତିସି ବା ଆମେ। ସେ ଲମ୍ଟା କେଞ୍ଜି। ସେ ରୁଇ କାଣା ବସ ଯେ ମାଛ ଅଛେ। ଧରଲା, ବଲିଆ ରେ। ଦେଖା ରେ, ଦେଖା, ତୁଇ ଧର, ତୁଇ ଧର। ହେ ନି ଜାନେ। ଧର, ତୁଇ ଧର। ଧର, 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 ହେ ନି ଜାନେ, ଦେଖ, ଦେଖ। କାଁ କରଛେ ଗା ହେ? ଏଦରେ, ଏ ଲୁଟା, ଲୁଟା ଘିଚ ଦିଆସ ରେ, ଇନେ ମାଛ ସବୁ ଅଛେ ରେ। ଏ, ଇନେ, ଇନେ ସବୁ ମାଛ ଅଛେ, ଇନେ ଧରି ଇଟା କରି ଦିଆସ। ଲୁଟା, ଲୁଟା ସାର୍ ଦେବୁ ଆରେ। ଆର୍ ପଟେ ରେ, ଆର୍ ପଟେ ରେ। ଲୁଟା, ଲୁଟା ସାର୍ ଦିଅ, ଇନେ ମାଛ ଖୁବ୍ ଅଛେ। ଲୁଟା। ଏଥିରେ ଏ ବାର ପଟେ ବଡ଼ଟା ଅଛେ ରେ। ଏ ବାର ପଟେ ରଥିଟା ଅଛେ ଇଟା ସଉର୍ ରେ। ଦେଖ, ଦେଖ, ଦେଖ। ଲିଭି ଦଉଛି ଦେଖ। ବ, ବ, ବ। ହେ। ହୋ, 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 ହୋ। ଦେଖ ରେ, ଦେଖ ରେ, ଦେଖ ରେ, ଦେଖ ରେ। ହଁ, ଦେ, ଦେ, ବଲିଆ, ବଲିଆ, ଧର, ଦେ, ବଲିଆ। ଦେ, ସୋଲ, ସୋଲ ଧରୁ। ଧର, ଧର, ଭିତରେ ସମା। ଇଟା ଛେଦ, ଇନ ପାଏନ୍ ନାଇଁ ନ। ଟାମଡ଼ି ଦେ, ଟାମଡ଼ି ଦେ। ଏ ଲୁଟା, ଲୁଟା ଘିଚ ସବୁ, ଲୁଟାର ମାଛ ସବୁ ଘିଚ। ବଲିଆ ଗଦା ହେଇଛେ ରେ। ଦେଖା ଇଆଡ଼େ ପଟେ। ହଁ। ଭୁକେ ସୁସେ ହେଲାନ କେନ୍ତି କାହେ? ଏ ଜାନ ଝୁରି ମାଛ ମତେ ଡାଉଟ ଲାଗଲା ମିଲବେ ବୋଲି। ଚିନ୍ତା ହେଲାନ କାଦୁଛି। ଏଇଟା ଦିଅ ହେନେ ହେଲେ। ଏ ତିନି ସମ୍, ଇ ଖାଲି ସମୁଛେ ନା। ତୁଇ କାଁ କରବୁ ଯିବୁ ଆ? ତୁଇ ଧରଲେ ଧରଲା ବୋଲବେ, ନବୀନ ପଟ୍ଟନାୟକ ଦେଖି ଯାବା ତତେ। ଏନ୍ତା ହଉଛି ଦେଖୁଛି ଯେ। କୋକରା ଯେନ୍ ଅଛନ୍ ଯେ କାଁ ଗୁଟେ ଲୋ ଉଡ଼ି ଦେବା ରେ। ହେ, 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 ନା ତୁମ ପଡ଼ିଛି। ଦେଖ ରେ ଝାଲ ବାହାରିଲା। ତମେ ଧର। ଖାଲ ଗଲା ଛେଦା ଆମକୁ।